ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବ। ତ ଆଜି ମତେ କାର୍ ଦୁଆରବାର ଥିଲା ବେଲେ ମୁଇଁ ପହଲା ପଲେଇ ଆସି ଆମର୍ ଖେତ୍କେ। ବାକି ଆଜି ସକାଲୁ ଆଖା ମେଘୁଆ ପାଗ୍ କରିଥିସି ଯେ ନେଚର ବି ଖୁବ୍ ସୁନ୍ଦର ଦିଶୁଥିସି। ତ ମୁଇଁ ଭାବୁଛେ ଇ ପାଗ୍ ନେ କାମ୍ କରବାର୍ ଲାଗି ବି ଭଲ୍ ଲାଗ୍ବା। ବାକି ତମମାନେ ଭାବୁଥିବ କି କାର୍‌ଟା କେନ୍ନୁ କେନ୍କେ ଦୁଆରବାର ଅଛେ। ତ ଚାଲ ମୁଇଁ ବତଉଛେଁ। ଆକ୍ଚୁଆଲି କାର୍‌ଟା ଅଲଗା ଲୋକର୍ ଖେତ୍ରେ ଅଛେ ଆରୁ ସେଟାକେ ଆମର୍ ଖେତ୍ରେ ଆନବାର୍ ଅଛେ। କାଏଁ ଯେ ଘରେ ସବୁ କାଠକେ ରଖି ନାଇଁ ହୁଏ ଆରୁ ସେଥିର୍ ଲାଗି ସବୁ କାଠକେ ଖେତ୍ରେ ଏକା ଆନବାର୍ ଲାଗି ପଡୁଛେ। ତ ମୁଇଁ ଫାଇନାଲି ମୋର୍ ଘୋଡ଼ାକେ ଧରିକରି ବାହାରି ପଡସି କାଠ ଆନବାର୍ ଲାଗି। ଆରୁ କାଣା ଘୋଡ଼ା ବେଲେ ଘୋଡ଼ା ଭାବୁଛ କେଁ? ଇଟା ସାଇକେଲ ହୋ, ଘୋଡ଼ା ନାଇଁ ସେ। समझ रहे हो? ବାକି ଯେନ୍ତା ମୁଇଁ ପେଡାଲ ମାରବାଟା ଷ୍ଟାର୍ଟ କରସି, ସେନ୍ତା ଏକା ଧାଡ଼ା କିନା ଚେନ୍ଟା ଖୋଲି ହେଇଯାଏସି। नहीं। ସତେ ହୋ, ନାଇଁ ଠକବାର୍, ଏ ଦେ ଦେଖ। ତ ଯେନ୍ତା ସେନ୍ତା ଚେନ୍ ଭିଡ଼ା ଭିଡ଼ି କରି କରି ମୁଇଁ ପହଞ୍ଚି ଯାଏସି ମୋର୍ ଡେଷ୍ଟିନେସନ୍‌କେ। ଇନେ ଆସଲା ପରେ ହେତ୍କି କାଠ ଦେଖସି ଯେନ୍ଟାକେ କି ମତେ ନେବାର୍ ଅଛେ ଆମର୍ ଖେତ୍କେ। ଆରୁ ଗୋଟେ ହାତେ ମୋବାଇଲ ଧରିଥିଲି ବେଲେ ମୁଇଁ ଦୁଇ ଦୁଇଟା ନେଇକରି ମୁଇଁ ମୋର୍ ସାଇକେଲ ପାଖେ ଫିଙ୍ଗି ଦେସି। ବାକି ଗୋଟେ ଘଣ୍ଟା ଗଲା ପରେ ହେତ୍କି ଝାଲ୍ ଫୁଟି ଯାଇଥିଲା ନା ଯେ ଗାଧଲେ ବି ନି ସରତା କେଁ। କିଛି ରାଉଣ୍ଡ ଗଲା ପରେ ମୁଇଁ ଥକି ଯାଇଥିସି ନା ବେଲେ ଗୋଟେ ଗଛ୍ ଛାଇ ତଲେ ବସି ପଡସି। ଆରୁ ଇଆଡ଼େ ଟିକେ ଟିକେ ପାଏନ୍ ମାରବାଟା ବି ଷ୍ଟାର୍ଟ ହେଇଯାଇଥିସି ନା। ଆରୁ ଲାଷ୍ଟରେ ହେତ୍କି କାଠ ବଞ୍ଚିଥିସି ନା ଯେ ଜଲ୍ଦି ଜଲ୍ଦି ଲଦି କରି ମୁଇଁ ବାହାରି ପଡସି। ବାକି ଇଟା ଲାଷ୍ଟ ରାଉଣ୍ଡ ଥିଲା ନା ବେଲେ ସବୁ କାଠକେ ଲଦି ଦେଇଥିସି ଯେ ମୋର୍ ସାଇକେଲ ଆକା ନାଇଁ ଦିଶୁଥାଇ ନା। ସବୁ କାଠ ସରଲା ପରେ ମୁଇଁ ପଲେଇ ଆସି ଘରେ ଆଉ ବାସି ପଖାଲ ମୁଠେ ଖାବାର୍ ଲାଗି ମୁଇଁ ବସି ପଡସି। ଆରୁ ହେନ୍ତା ଲବ ଲବ ଖାଇ ପକାସି। ଆରୁ ଇଟା 3 ବଜେ ମୁଇଁ ପଲେଇ ଆସି ଆମର୍ ଖେତ୍କେ। ବାକି ଯେନ୍ତା ମୁଇଁ ଖେତ୍କେ ଏଣ୍ଟର କରସି ହେନ୍ତା ବର୍ଷା ହେବାରଟା ବି ଷ୍ଟାର୍ଟ ହେଇଯାସି। ଆରୁ ଇଟା ଟିକେ ଟିକେ ବର୍ଷା ହଉଥିଲା ବି ଗଛ୍ ମାନକୁ ସାଇଡ୍ କରବାର୍ ଥିଲା ଯେ କରିଦେସୁଁ। ତାପରେ ସନ୍ଧ୍ୟାରେ ଏତେ ବର୍ଷା ହେଲା ଯେ ଆମେ ଲୁକି କରି ବି ଭିଜି ଯାସୁଁ। ଲାଷ୍ଟରେ ଫ୍ରେଣ୍ଡ, ଭିଜି ଭିଜି ଏକା ମତେ ଘରେ ଆସବାର୍ ଲାଗି ପଡଲା। ତ ଆଜିର୍ ବ୍ଲଗ୍ ହେତ୍କି ଏକା। ଯଦି ବ୍ଲଗ୍ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ ସାଙ୍ଗେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦବ।